ଯାଉଛନ୍ କହ ମତେ ଛାଡ଼ିକିରି? ବାଃ, ଇ ବୁଆ, ହେଟା ଗୁଟେ କେନ୍ ରଙ୍ଗ ଏ ରେ? ଇ ତାକେ ତ କ୍ରିଷ୍ଣା ଷ୍ଟୁଡିଓ ତେ ମୁଇଁ ପହଲି ବାର ଦେଖୁଛେଁ। ଦାଦା, ଇଟା କେନୁ ଉଠେଇ କରି ଫେର୍ ଆନି ପକାଲେ? ରହ ତ ଦେଖସି ଯାଇକରି, ଏକଲା ଏକଲା ବୁଲୁଛନ୍। ଆଉ ଇ ଦାଦାକେ ମୁଇଁ ଆଜ୍ ବତଉଛେଁ ଯାଇକରି, ରହ। ଏ! କାହିଁ ଯାଉଛ ରେ ତୁମେ ମାନେ ମତେ ଛାଡ଼ିକିରି? ଏକଲା ଏକଲା ବୁଲୁଛ ଯେ ମୁଇଁ ଦେଖୁଛେଁ। ଆଉ ନା ରେ, ଇ ରଙ୍ଗଟା କିଏ? ହେଁ? ଇଟା କି କେନୁ ଆନଲ ତୁମେ ମାନେ? ଏଥିର୍ ଲାଗି ମତେ ନି ବୁଲାବାର ନା ତୁମେ ମାନେ? ତୁଇ ପରେ ମୋର୍ ମା ବୁଆ ସାଙ୍ଗେ ବିହାଘର ଯାଉଥିଲୁ, କାହିଁ ନି ଗଲୁ ରେ? ତୁଇ ଯେ ଯାଇଥିବୁ କହିକରି ଆମେ ନି ଡାକଲୁ, ଆଉ ପଲେଇ ଆଇଲୁ। କକା କାକି ତ କହେଲେ କି ରେଡି ହ, ବେଲେ ରେଡି ହେଇଗଲି ବେଲେ, ତାପରେ ପଲେଇ ଗଲେ ଏତେ ବେଲେ ତକ୍ ମତେ ଛାଡ଼ିକିରି। ମୁଇଁ ଜାନଛେଁ କାଁଜେ ନି ନେଲେ ଯେ। କାଁଜେ, କାଁଜେ? ଖାଉରିଟେ ନା ରେ, ସବୁକେ ଖାଇ ଦେଇଥିତା, ହେଥିର୍ ଲାଗି ନି ନେଲେ। ଠିକ୍ ହେଇଛେ। ନା ରେ, ମୁଇଁ ତୋକେ କେତେ ବେଲେ ଖାଇଲି ଯେ ମତେ ଖାଉରି କହୁଛୁ ରେ? ଆଉ ଯଦି ତୋକେ ଖାଇଛେଁ ବୋଲେ ତୁଇ କହୁଛୁ, ବେଲେ କାଏଲ୍ ଆସବୁ ସକାଲେ ନେଇ ଯିବୁ। ସକାଲେ? କାଣା ବନେଇ କରି ଦେବୁ ନା? ମତେ ହେଲେ ଦେବୁ ରେ, ଖାଲି ତାକେ ହେଲେ ନି ଦେବୁ। ହଁ, ତୁଇ ବି ଖାଇବୁ। ଠିକ୍ ଅଛେ, ସକାଲେ ପଲେଇ ଆଇବୁ, ଗରମ ଗରମ ଟା ବନେଇ କରି ଦେମି ଲାଣି, ଦୁଇ ଜଣ ଖାଇବ। ଛି ରେ, ଇ ବୁରିଆନ୍ ତମର ସାଙ୍ଗ ହେ। କାଁ କହେଲୁ? ମୁଇଁ ବୁରିଆନ୍ ଟିଆ? ତୁଇ ତ ଗୁହଁ ବାଗିର୍ ଦିଖୁଛୁ ରେ, ମତେ ବୁରିଆନ୍ କହୁଛେ। କାହାକେ ଗୁହଁ କହେଲୁ ରେ? ତୁଇ ତ ଫେରଫେଟି ଗୁହଁ। କାଁ କହେଲୁ, ଫେରଫେଟି ଗୁହଁ? ଏ, କ୍ୟାମେରା ବନ୍ଦ କର, କ୍ୟାମେରା ବନ୍ଦ କର। ଏଖେନ୍ ଲଢ଼େଇ ହେଇଯିବ ପୁରା। କାଇଁ କ୍ୟାମେରା ବନ୍ଦ କରମେ ରେ, କାଇଁ କ୍ୟାମେରା ବନ୍ଦ କରମେ? ସୁଧେ ଭାବେ ସୁଟିଂ କର। ଏ, ସୁଟିଂ କର ରେ। ହଁ, କର, କର। ହଁ, କହ। ନା ରେ, ଇ ନୂଆ ଟୁକେଲ ଲାଗି ତୁମେ ପୁରା ମତେ ଭୁଲି ଯାଉଛ ନା ରେ? କେନ୍ଟା ନୂଆ ଟୁକେଲ ରେ? ମୋର୍ ମାମୁର୍ ଝି ଏ, ମୋର୍ ବହେନ୍ ଏ। ଓ, ମାମୁର୍ ଝି କରି ମତେ କାଁ ଲାଗି ପକାବୁ? ଇଟା ୟାଦ ରଖିତା। ନୟା 9 ଦିନ, ପୁରାନା 100 ଦିନ। ହଁ, ହେଇଗଲା, ଆଉ ନି କହ। ନା ରେ, ଆମେ କେଡ଼େ ବଡ଼ କାମେ ଯାଉଛୁ, ତୁଇ ଜାନଛୁ କେଁ? ଆସିକରି ଇନେ କେଚେର୍ କେଚେର୍ କରୁଛେ। ଯିବୁ ହେଲେ ଚଲ୍, ନାଇଁ ତ ଥା। କାମେ ଯାଉଛ? କାଏଁ କାମେ ଯାଉଛ ରେ? ଆମ୍ ଖାଇକ୍ ଯାଉଛୁ ରେ। ଆଁ? ଆମ୍ ଖାଇ ଯାଉଛୁ? ତୋର୍ କେନ୍ ଗଛେ ଯେ ଆମ୍ ରଖି ଦେଇଛେ ଯେ ଖାଇ ଯାଉଛୁ ରେ? ଇତାର୍ କେନେ ଗହେଁତା ଅଛେ ଯେ ଆମ୍ ରଖିଦେବା ରେ, ଚୁରେଇ କରି ଖାଇ ଯାଉଛୁ। ହେଁ? ଚୁରେଇ କରି ଖାଇ ଯାଉଛ? ଆଉ କେନ୍ତା? ତୋତେ କିଏ ଆମ୍ ଆନି କରି ଧରେଇ ଦେବା କେଁ? ମୁଇଁ ତ ନି ଯାଏ କହୁଥିଲି ରେ, ଇମାନେ ତ ମତେ ଜବରଦସ୍ତି କରୁଛନ୍। ଜବରଦସ୍ତି ଆନଲେ ବେଲେ କାଏଁ ଆଇଲୁ? ଯା ପଲା। ଯାଉଛେ ସିନେ। ଯା। ଏ, କାହିଁ ଯାଉଛୁ ରେ? ଏ, କାଁ ହେଲା ଯେ ହେନ୍ତା କହୁଛୁ ରେ? ମୋର୍ ମାମୁର୍ ବେଟି ଆଉ। ଇ କହିଦେଲା ବେଲେ ତୁଇ ଭାଗି ଦେବୁ? ଯେ ପଲାଉଛେ ବେଲେ ହାତେ ରୋକବୁ କେଁ? ଯେ ନା ରେ, ଇନେ କେଲେର୍ କେଚେର୍ ହବ କି ଖାଇକି ବି ଯିବ, କହ ତ? ଚଲୋ, ଚଲୋ, ଖାଇ ଯିମା, ମୁଇଁ ବି ଖାଇମି, ମୁଇଁ ବି ନି ଖାଏ। ମୁଇଁ ବି ଖାଇମି, ଚଲୋ, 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 ଚଲୋ। ହଇ, ରହ ନ ରେ। ଏ, ଜଲଦି ଯାଉ ରେ, ଆମକେ କିନି ନୁନ୍ ମର୍ଚି ଥି ଖାଇଲେ ଯେନ୍ ସୁଆଦ୍ ଟେ କରସି କିନି ନି କହ। ଇ ବୁଆ, ନୁନ୍ ମର୍ଚି କିଏ ଆନଛେ? ଏ ତ କେନି କହିଥିଲି ଯେ, ଆନଛୁ କିନି? ଭୁଲି ଗଲି। ଭଲ୍ କରଲୁ, ଭୁଲି ଗଲି କହିସି। ଇଗୁରା ହତିଆର ଧରେ ଆଉ ଯୁଦ୍ଧ ଲଢ଼ି ଯାଉଛନ୍ ମ୍ୟାଡମ ମାନେ। क्या गुंडी बनोगे रे तुम लोग? ଯେ କାଁ ହେଲା ରେ, ନୁନ୍ ମର୍ଚି ନି ଧରି ଯେ? କାଇଁ ରେ ମା, ଝାଲଟା ବି ତ ନୁନ୍ ଲେଖେ ଲାଗ୍ସି। ଠିକ୍ କହୁଛୁ ରେ। ଚଲୋ ଯାଉ ତନେ। ଝାଲଟା କାନା ନୁନ୍ ନୁନ୍ ଲାଗ୍ସି ଯେ ନୁନ୍ ଭାବିକିରି ଖାଇଦେବୁ। ହେ ମର୍ଚିଟା କେନୁ ଆନବୁ? ମର୍ଚି ଗୁଣ୍ଡର କାଁ ଜରୁରତ ରେ? କି କେ କାଣା ଘିନିଛେ କହେଲେ ତ ଆପେ ଆପେ ଜଲି ଯିମା। ଆଉ ମିର୍ଚାର କାଁ ଜରୁରତ? ଓହୋ, ସବୁ ସୁବିଧା ତ ଇନେ ଖାଡ଼େ ଖାଡ଼ କରିଦେଲ। ହେଲେ ଇନେ କାଣାଟା କିଛ ତନେ? ଯୋଉ ତନେ ଆମ୍ ହେଲେ ଟୁଲମା। ଆମର ଟେନସନ ତୁମେ ମାନେ କାଏଁ ନଉଛ ରେ? ଯିଏ ଦେଖିଲେ ହେନ ଆମ୍ ଫଲିଥିବା। ହଁ, ତୋର ହିସାବେ ତ ଇ ମହୁଲ ଗଛେ ବି ଆମ୍ ଫଲିଛେ ନି? ଆରେ ମହୁଲ ଗଛେ ଆମ୍ କେନ୍ତା ଫଲତା ରେ? ଆମ୍ ଗଛେ ଆମ୍ ଫଲିଛେ। ନେ ରେ, ତୁମେ ଖାଲି କଥାବାର୍ତ୍ତା ଲାଗବ କି ଆମ୍ ଖାଇ ହେଲେ ଯିବ? ହଁ, ଚଲ। ହଁ, ଚଲ, ଚଲ। ଏ ରୁକ ରେ, ରୁକ। କାଁ ହେଲା ରେ? ନା ରେ, ଆଉ କେତେ ଦୂର ଅଛେ ରେ? ଏନେ ଗଦି ଗଲାନ ଚାଲି ଚାଲି ଆଉ। ତୁଇ କହେଲୁ କାଁ ଯେ, ଯେନ୍ ଦି ଦେଖଲେ ହେଦି ଆମ୍ କହିକିରି, ଆଉ ଏଖେନ୍ ଗହଦି ଯାଉଛେ ଚାଲି ଚାଲି। ଯେ ମୁଇଁ ଏଇଠି ଥୋଡ଼ି ଦେଖିଛେ ରେ ଆମ୍ ଅଛେ କି ନି? ବେ କେନ୍ ଦି ଦେଖିଛୁ ତନେ? ଆଗରୁ କହିତୁ କି ନି ହେଦି ଯିତା। ଯେନ୍ ଦେଖିଛ ଛାନ ରେ, ଏଖେନ୍ ଏଇଠି ଅଛୁ ବୋଲେ ଏଇଠି ଚଲ୍, କେନ୍ ଦି ଅଛେ ଦେଖମା। ହଁ, ବୋଲେ ଚଲ୍। ହଁ, ଚଲ। ହଁ, ଚଲ। ଏ, ରୁକ 1 ମିନିଟ। କାଁ ହେଲା? ବୋଲେ ଇଟା କେନ୍ ଅଛୁ ବୋଲେ ତାକେ ଭାଗ ଦି ପଡ଼ବା। ବୋଲେ ନି ଦେ ତୁ କାଁ ଆଇଛେ ସାଙ୍ଗେ ତ? ତୁଇ ତୋର୍ ଭାଗ ଦେବୁ, ମୁଇଁ ତୋତେ ନି ଦିଏ। କାଁ ହେଲା ଯେ ଏନ୍ତା କହେସୁ ରେ? ମୁଇଁ ତୁଲବି ଆଉ ସବକୁ ଦେମି ନା ରେ। ହଇ ଯେ ମୋର୍ ମାମୁର୍ ଝି ଏ, ହେନ୍ତା କାଁ ହେଲା ଯେ କହୁଛୁ? ତୋର୍ ମାମୁର୍ ଝି ବୋଲେ ତୁଇ ଦେ ରେ, ମୁଇଁ କାଁ ଦେମି? ହେନ୍ତା ଥି ଯା, ଆମେ ତୋର୍ ସାଙ୍ଗେ ସାଙ୍ଗ ନି ହୋ, ଆମେ ନିଜେ ତୁଲି କରି ଖାଇ ଜାନସୁ ନ। ଯା, ଏଦିନୁ ତୋର୍ ମୋର୍ ଦୋସ୍ତି ଖତମ୍, ଭାଗ। କାଁ କହେଲୁ, ତୋର୍ ମୋର୍ ଦୋସ୍ତି ଖତମ୍? ଏ କଲ୍ୟାଣୀ, ଇ ଦୋସ୍ତି ଖତମ୍ କଲା ତ କଲା, ତୁଇ ମୋର୍ ସାଙ୍ଗେ ସାଙ୍ଗ ହେବୁ ନା? ମୁଇଁ କେନ୍ତା କରବି ରେ? ତୁଇ ହେତାର୍ ସାଙ୍ଗେ ସାଙ୍ଗ ହେବୁ ବୋଲେ ମୋର୍ ସାଙ୍ଗେ ଦୁବାରା ସାଙ୍ଗ ନି ହେବୁ। ହଁ, ଦେ, ଏନ୍ତା ସାଙ୍ଗେ ଥୁଏ ରେ, ଥୁଏ, ଜାନଲୁ? ଯା, ଯା, ଆଜ୍ ଦୋସ୍ତି ଖତମ୍ ତ। ତୋର୍ ବାଗି ଟୁକେର ମୁହଁ ତୁମେ ପାଡ଼ି କରି ପଲେଇସି, ଜାନଲୁ? ଏ ରୋ, ମତେ ଯାଇ ତାରପରେ ପାଡୁଥିବୁ ନ। କାଇଁ ଯିବୁ ରେ? ଇ ଦୋସ୍ତି ଭାଗଲା, ଭାଗଲା, ତୁଇ ଭାଗବୁ କେ? ତୋର୍ ମୁଇଁ ଏବେ ପାଡ଼ି ଦେମି ନା ତ। ଦେଖୁଛୁ କଲ୍ୟାଣୀ, ଆମେ ତିନିଟା ପହଲା ନୁ ଆମ୍ ଖାଇକି ଆସିଥିଲା, ଆଇ ମଝାତି ଝପେ ହେଇକିରି ନା କେନ୍ତା କହୁଛେ ଯେ। କାଁ କହେଲୁ? ମୁଇଁ ଝପେ ଝପେଇଛେ ଏଟା ପହଲା ଦେଖ ରେ। हमर बरस बरस ର ଦୋସ୍ତି ଭୁଲି ଯାଇଛୁ ତୋର ଇ ମାମୁର ଝି ଲାଗି, ହେଁ? वाह रे वाह बेवफा। ଦେଖେଇ ଦେଲୁ ତୋର ଔକାତ। वक्त ସାଙ୍ଗେ ବଦଲି ଗଲା ବେବିର ଇରାଦା। କାଣା ହଉଛେ ରେ, ତୁଇ ପାଗଲି ପୁଗଲା ହେଲୁ କି ଏନ୍ତା? ଇନେ ଅର୍କେଷ୍ଟ୍ରା ଚଲେଇଛୁ କେଁ ତୁଇ? ଅର୍କେଷ୍ଟ୍ରା କଥା ଲାଗୁଛୁ? ଇନେ 2 ମିନିଟ୍ ଡହଲ୍ ବି ଡାକମି ରେ, ଡହଲ୍ ବି ଡାକମି ଇତାର ଲାଗି। ତୁଇ ପାଲା ବି ଢାକ ନ, କିଛି ଫରକ ନି ପଡ଼େ। ତୁଇ କାହିଁ ଆଇଛୁ ଆଉ କାହିଁର କଥା ଲାଗୁଛୁ, ଦେଖ ତ। ଏ, ତୋର ଭାଷଣ ବାଜି ବନ୍ଦ କର। ତୁଇ ସିଧା ସିଧା କହ ତ, ଏଖେନ୍ ଆମର ସାଙ୍ଗେ ଆମଟୁଲି ଯିବୁ କି ନି ଯାଉ? ଯିମି, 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 ଯିମି। ବଲେ ଚଲ୍ ଚୁପଚାପ। ଚଲ୍। ଏ ବେଟା ରେ, ଇନେ ତ ଖେଜା ଖେଜା ଆମ୍। ନା ରେ, ହେ ଖେଜା ଖେଜା ଆମ୍ ଗୁରା ଦେଖୁଛେ, ଆଉ ତଲେ ଜୁଗୁଆ ଅଛେ ଯେ ନି ଦେଖବାର୍। ନା ରେ, ତୁମେ ତ ଏଖେନ୍ ଦେଖୁଛ, ମୁଇଁ ଯେତେଖନ୍ ଘରେ ଥିଲି ନା, ହେତେଖନ୍ ଜାନି ପକାଲି କି ଜଗୁଆ ଇନେ ଅଛେ କହିକରି। ବେଲେ କାଁ ବୋଲିକିରି ଇନକେ ଧରିକିରି ଆନୁଥିଲୁ? ଏଖେନ୍ ଧରି ପକାଲେ କେନ୍ତା ପିଟବା ଯେ ହେଟା ନି ଜାନବାର୍। ହଁ ତ। ଏ ପିଲା ତ ମତେ ପରାଦି ଲାଇନ ମାରି ଆସି ରେ। ହଁ। ବଡ଼ା ସୁନ୍ଦର ଅଛୁ କି ନି, ତୋର ଚେହେରାକେ ଦେଖିକିରି ମାରୁଥିବା ଲାଇନ। ସତେ ନା? ହଁ, ବେଲେ ଯା ଟିକେ ତାକେ ଫୁସଲାବୁ ଏନ୍ତା ଥି ଯା। ଏ ମା, ମୁଇଁ ଜାନତି ରେ, ମତେ ନ ଫସାବୁ ତୁଇ। କାଣା ଫସଉଛେ? ଲାଇନ ମାରିକେ ଆସି ବେଲେ ଯା ଫୁସଲାବୁ, ଆମେ ଆମ୍ ଟୁଲୁଥିମୁ। ଠିକ୍ କହୁଛେ ରେ, ତତେ ଲାଇନ ମାରିକେ ଆସି ବେଲେ ପଟାବୁ ଯା, ଇଦି ଆମେ ଆମ୍ ଟୁଲମୁ। ନା ରେ ବେବି। ଯା, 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 ଜଲଦି ଯା। ନା ରେ, ମୁଇଁ ଲାଇନ ମାରି ଗଲେ ପଟବା ଭେର୍ ରେ? କାଁ ଯେ ନି ପଟବା ରେ? ତୁଇ ଏତେ ସୁନ୍ଦର ଅଛୁ ଆଉ। ସତେ? ଆଉ? ଯେ ନା ରେ, ମତେ ଇତାର କଥା ସତ୍ ନି ଲାଗବାର୍ ରେ, ମୁଇଁ ସତେ ସୁନ୍ଦର ଅଛେଁ ଭେଲ୍? ହଇ ରେ, ତୁଇ ବହୁତ ସୁନ୍ଦର ଅଛୁ। ହଁ, ହଁ, ତୁଇ ବହୁତ ସୁନ୍ଦର ଅଛୁ। ନି କହ, ଚାନ୍ଦର ପୁରା ଟୁକଡ଼ା ଲେଖେ ଦିଖସୁ। ପୁରା ଅପ୍ସରୀଟି ଆଉ। ତୁଇ ଏତ୍କି ସୁନ୍ଦର ଅଛୁ ନା, ମୁଇଁ ଯଦି ପିଲା ଥିତି କି ନି ରେ, ତତେ ପଟାତି ଜାନଛୁ। ସତ୍ କହୁଛେ ରେ, ମୁଇଁ ହେଲେ ତତେ ପଟାତି, ବହୁତ ସୁନ୍ଦରୀଟେ ଅଛୁ ରେ ତୁଇ। ଏ ମା, ସତେ ମୁଇଁ ଏତେ ସୁନ୍ଦର ଅଛେଁ? ହଇ ରେ। ଏ ମା, ମୁଇଁ କେତେ ସୁନ୍ଦର ଅଛେଁ ନା? ତତେ ମୋର୍ କଥାଟା ସତ୍ ନି ଲାଗବାର୍ ଯେ ଇମାନକେ ଫିର୍ ପଚରଉଛୁ। ତୋର୍ କଥାକେ କେନ୍ତା ସତ୍ କରମି ରେ? ଆଇ ଯାଇଛୁ ଆଉ ତତେ ଚିହ୍ନି ନି ମୁଇଁ ଆଉ। କେନ୍ତା ନି ଚିହ୍ନି କହେସୁ ରେ? ତତେ ପରେ ସକାଲୁ କହୁଛେ ମୁଇଁ, ଇଟା ମୋର୍ ମାମୁର୍ ବେଟି ଏ କହିକିରି। ହଁ ରେ, ଚିହ୍ନଲି। ହଁ, ତୁଇ ତୋର୍ ମାମୁର୍ ବେଟି ହେଲା, ଚିହ୍ନଲି। ବେଲେ ଏଖେନ୍ ଯା ପଟାବୁ। ଯାଉଛେ। ଇ ଶୁନ ତ, ମୋର୍ ସେଟିଂ କରବାର୍ ତକ୍ ସବୁ ଆମ୍ ଟୁଲିକି ରଖିଥିବ। ହଁ, ହଁ। ଠିକ୍ ଅଛେ, ମୁଇଁ ଯାଉଛେ ସେ। ଯା। ହଁ, ଯା। ମନ ଉଡ଼ି ଉଡ଼ି ଯାଏ ରେ। କାଁ ହେଲା ରେ, ପେତେନ୍ ବାଗିର୍ ମୁଡ଼େ ନାଚୁଛୁ ଯେ? ମୁଇଁ ତୁମକୁ ପେତେନ୍ ବାଗିର୍ ଦେଖୁଛେଁ କେଁ? ହେନ୍ତା କିଛି ନୁହେଁ, ଖୁବ୍ ସୁନ୍ଦର ଦିଶୁଛ ଯେ। ଅଚାନକ୍ ହେନ୍ତା ଚମକେଇ ଦେଲ କିନି, ବେଲେ ମୁଇଁ ବି ଡରିଗଲି ଆଉ ଡରେଇ କହିଦେଲି କେଁ ହେନ୍ତା। ତମେ ଖରାପ ନାଇଁ ଭାବ କେଁ? ବେଲେ ମୁଇଁ ସୁନ୍ଦର ଅଛେଁ? ସତେ। ବେଲେ ମତେ ଭଲ୍ ପାଅ ନା? ମାଇକି ସତେ ଏଖେନ୍ କହନ ପାଇଯିବି। ସତେ? ଅଇ ଗୋ। ମୁଇଁ ନା, actually ବହୁତ ଦିନ ଆମ୍ବୁରିକେ ଆଉଛେଁ। କାଏଁ ତାହେଲେ କି ନି ପଚର? ଆଚ୍ଛା, କହାଟା ତ କହୁଛେଁ, କାଏଁ ଥିଲେ କହ? ତୁମକୁ ଦେଖବା ଲାଗି ଗୋ। ମତେ ଦେଖବା ଲାଗି? ହଁ। ମୁଇଁ ନା ତୁମକୁ, ମୁଇଁ ନା ତୁମକୁ। କହ। ବହୁତ ଭଲ ପାଏସି। ସତେ? ହଁ। କସମ, ପୁରା ଫିଦା ହେଇଗଲା ଯେ। ତୁମେ କେତେ ସୁନ୍ଦର ଅଛ, କେତେ handsome ଅଛ। ତମେ ବି କେତେ cute ଅଛ। ବେଲେ ମତେ ଭଲ ପାଇବ ତ? ତମେ ପାଇବ ବୋଇଲେ ମୁଇଁ ବି ପାଇମି। ସତେ? ହଁ। ବେଲେ ମୁଇଁ କାଁ କହୁଥିଲି, ଏ ସାଇଡ୍ ଟିକେ ଯିବ କେଁ, କଥା ଲାଗବାର ଅଛି। ତମେ କହିଲେ ସାଇଡ୍ ଟିକେ, ମୁଇଁ ତ ସାଉଥ ଆଫ୍ରିକା ଭାଗବାର ପ୍ଲାନ୍ ଥି ଅଛେଁ। ସତେ? ହଇ ଗୋ। ହେତେ ଦୂର ଯାଇ ନି ଲାଗେ, ସାଇଡ୍ ଟିକେ ଚଲ। ହଁ ଯେ, କହ ନ। ତ ଚଲ ନ ଟିକେ, ତରାରି। ହଁ ଯେ, ଶୁନ ତ। ହଁ? ଯିବାଟା ଜରୁରୀ ଆଭେ। ହଁ, ଚଲ ନ। କି କଥା ଅଛେ ତ? ଚଲ। ଚଲ। ଇ ଗଲେନ ରେ, ଗଲେନ, ଗଲେନ, ତୋର ଆଡ଼େ ହେଲେନ। ଚଲ, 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 ଚଲ। ଏ ଖୁବ୍ ହେଇଗଲାନ ରେ, ଚଲ ଯୋଉ ପଲେଇ ଆଇବା ନାହେଲେ, ଚଲ ଉତର, ଉତର। ଚଲ, ଚଲ। ଉତର। ଚଲ ରେ। ଇ ତ ଖାଇକି ମୁଢ଼େଇଛେ ରେ। ଖାଉରିଟା ତ ଏ କାଁ କରବା? ଭୁଖେ ନେଲେ। ନା ରେ, ପଲେଇ ଯାଉଛ ଯେ ହେତାକେ ନି ଡାକ। କାଁ ହେଲା ଯେ, ତାର୍ ଲାଗି ଟୁଲି ଦେଇଛୁ କେଁ? ତୁଇ ଟୁଲି ଦେଇଛୁ କେଁ? ମୁଇଁ ନାଇଁ ଟୁଲି ରେ। ବୋଲେ ତୁଇ ଟୁଲି ଦେଇଛୁ? ମୁଇଁ ଭାବଲି ତୁଇ ଟୁଲିଥିବୁ କହିକିରି, ତୁଇ ନି ଟୁଲି ଭେଲ୍? ମୁଇଁ ନି ଟୁଲି। ବୋଲେ ଏନେ କାଣା କରୁଛ? ଭାଗ ତନେ ଜଲଦି, ଯୋଉ ଚଲ ରେ। ବେଲେ କହ। ମୁଇଁ କହୁଥିଲି କି, ହଁ। ମୁଇଁ ନା ତମକୁ ବହୁତ ଭଲ ପାଏସି। ସତେ କେଁ? ମା ତ, ମୁଇଁ ବି ତମକେ ଗୁହେର ଭଲ ପାଏସି। ହେଁ। ଯେ ଶୁନ ତ ଗୋ। ହଁ, କହ। ଯେତେବେଲେ ଦେଖିଲେ ମୁଇଁ ଆମ୍ବୁରି ଆଏସି ବେଲେ, ତୁମେ ସବୁବେଲେ ଆମ୍ବୁରି ନେ ଦିସ ଯେ, ତୁମର ଘର ଦୁଆର ନି ନ କେଁ? ଇଟା ଯେତେ ହମର ଆମ୍ ବଗିଚା ଏ, ଇନେ ମୁଇଁ ଜୁଗିଥିସି। ଆଁ? ତୁମେ ଆମ୍ ଗଛ୍ ଘରେ ଜୁଗି ଆସ? ହଁ। ମତେ ଲାଗେ କି ତୁମେ ମତେ ଲାଇନ୍ ମାରି ଆସ। ମୁଇଁ ତୁମର ସାଙ୍ଗେ କଥା ନାଇଁ ଲାଗେ, ଜାଣ। କାଏଁଯେ? ମୁଇଁ ଭାବୁଛେଁ ତୁମେ ବହୁତ ବଡ଼ ବେବଫା। ମୁଇଁ ଯାଉଛେଁ। ମୁଇଁ ନୁହେଁ ବେବଫା। ତୁମେ ହଁ, ମୁଇଁ ଯାଉଛେଁ। ମୁଇଁ ନୁହେଁ ଗୋ ବେବଫା। ଏ ସୁନ୍ଦରୀ, ଶୁନିକିରି ଯା। ଇ ବୁଆ, ଇମାନେ କାଇଁ ଗଲେ? ମୁଇଁ ଏମାନଙ୍କୁ ଜୁଗି କହିଥିଲି କେଁ ଯେ? ଏ ମା, ମତେ ଠକି ଦେଲା ବାଗିର୍ ଲାଗୁଛେ। ସବୁ ଆମ୍ ଖାଇଦେଲେ ଇମାନେ। ଆକ୍ସନ୍। କାହିଁ ଯାଅ? ମତେ ଦେଖ ବୋଇଲେ ଦେଖିଲା ଫେରି ହୋ। ତୁ ଏନ୍ତା ନି ହିଲାଅ, ଏନ୍ତା ହିଲାଲେ ହସ। ଇ ମନୁଷଟା ସବୁବେଲେ ହସଥିସି ତ, ଆମର ଇଥି ହସରି ଟିକେ ଖାଲି। ଆକ୍ସନ୍। ନା ରେ, ମତେ ଛାଡ଼ି କରି ତୁମେ ମାନେ କାହିଁ ଯେ? ଆକ୍ସନ୍। ତୁଇ ତ କେତେବେଲେ ଖାଇଲି ଯେ ମତେ କହୁଛୁ ରେ? ଆଉ ଯଦି ତୋତେ ଖାଇଛ। ଆକ୍ସନ୍। ମୋର୍ ଚିନି ନ ଯେ କାଁ ହେଲା ରେ? ଭୁଲି ଯାଇଥିଲି, ମାନେ ହସି। ଲାଜକୁଲି ପଥର ଅଛି। ଆକ୍ସନ୍। କାଁ ହେଲା ରେ ନୁଷ୍ଟା? ହଁ, ଠିକ୍ ଅଛି। ଡରି। ତୋର୍ ମୁଇଁ ଏବେ ପାଣି ଦେମି ନା ତ। ଦେଖୁଛୁ କଲ୍ୟାଣୀ, ଆମେ ତିନିଟା ସାଙ୍ଗେ ଆସିଥିଲା, ଇ ମଜା। କାଁ ହେଲା ଯେ? ମନା ଲାଗିଲା। ହଁ, ସରି। ନି ହସ। ଯା ରେ ଯା ବେ ବାପା। ୱକ୍ ସାଙ୍ଗେ ବଦଲି ଗଲା। ଆଉ ଠିକ୍ ହେଲା ନା।